ହ୍ୟାଲୋ ସାଙ୍ଗମାନେ, ସମସ୍ତିଙ୍କୁ ହ୍ୟାପି ନ୍ୟୁ ଇୟର୍। ଆଜି ହେଲା ନୂଆ ବର୍ଷ ଆଉ ଆଜି ବି ଆମେ ଭୋଜି କରୁଛୁ, ଯେନ୍ଟା କି ଥରେ ଆସି ସାଇଲୁନ, ଗିଣ୍ଡୋଲା ମନ୍ଦିର ଯାଇଥିଲୁ। ଆଉ ଆଜି ଘରେ କରୁଛୁଁ। ଆଉ ଘରେ ଇଟା କିନି ସମସ୍ତେ ଇଟା ମିଶିକରି ଘରେ ପାଖର୍ ପାଖର୍ ଯେତେ ଆମେ ଥିସୁଁ କିନି ସଭେ କରସୁଁ। ବହୁତ ହି ବଢ଼ିଆ ଲାଗ୍ସି, ବହୁତ ମଜା ଲାଗ୍ସି। ଆଉ ଇଟା ଦେଖୁନ୍, ଖୁସି ଆମର୍ ସାଙ୍ଗେ କାଟି ବାଛି ଲାଗୁଛେ, ବହୁତ ହି ଭଲ୍ ଲାଗ୍ସି ଏନ୍ତାଟା। ଆଉ ସବୁ ଆଗ ଦିନେ ଆମେ ଯାଇଥିସୁଁ ବେଲେ ନୂଆ ବର୍ଷ 1 ତାରିଖଟା କିନି ଆମେ ଘରେ ହିଁ ମନାସୁଁ, ଆଉ କାହିଁ ନାଇଁ ଯାଉଁ। କାଁ କରି ସବୁଆଡ଼େ ଭିଡ଼୍ ଭାଡ଼୍ ଥିସନ୍ ତ, ସେଥିର୍ ଲାଗି ବୋଲିକରି ଆମେ ଘରେ ହିଁ କରସୁଁ, ବହୁତ ହି ଭଲ୍ ଲାଗ୍ସି। ଆମେ ଘରେ କିନି ସକାଲୁ କରିଦେସୁଁ, ଫେର୍ ରାତି ତକ୍ କରିଦେସୁଁ। ରାତି ପୁରୀ ତରକାରୀ, ବରା ପକଡ଼ି ଯେନ୍ଟା ବି କରସୁଁ। ଆଉ ଆମର୍ ଟିଟୁକେ ସାଙ୍ଗେ ଖେଲୁଛେ ଇଟା ଖୁସି, ଦେଖୁନ୍, ତାକେ ଖାଇବାର୍ ପିଇବାର୍କେ ଦଉଛେ। ଆଉ ଗୁଟେ ଗୁଟେ ଜାଣା ହେଲେ ମାୟା କାଣା ଇଟା ସେଟା ଦେଇ ଦଉଛେ ଦେଖୁନ୍। ଆର୍ ଚୁଇଲ୍ ଜାଲି ଦେଇଛୁଁ, ଚୁଲ୍ହି କିନି ଭାତ୍ ହେଟା ହେଇ ସାଇଲାନ, ଭାତ୍ ଛନା ହେଇ ସାଇଲାନ। ତାର୍ ପରେ ଇଟା ମୁଇଁ ଦାଏଲ୍ ଇଟା ବସେଇଥିଲି ଗ୍ୟାସ୍ରେ। ହେନ୍ତା ସମସ୍ତେ ଗାଏ ଗାଏ ମିଶା ଗୁଲା କରି କରି କରା ଧରା କରୁଛୁଁ। ଭାତ୍ ଡାଲି ଛାନିଦେଲୁଁ, ଦାଏଲ୍, ତାର୍ ପରେ କୁବି ଶାଗ୍ ରାନ୍ଧମୁ। କୁବି ଆନିଥିଲୁ ବେଲେ କୁବି ଶାଗ୍, ତାର୍ ପରେ କିନି ଛତି, ସାଧା ବାଲକର୍ ଲାଗି ଛତି କରାହେବା, ଆଉ ଆମର୍ ମାନକର୍ ଲାଗି ଯେନ୍ ଖାଇଲା ଲୋକର୍ ଲାଗି ମାଂସ କରାହେବା। ତାର୍ ପରେ ବାବୁମାନେ ଅଛନ୍ ତାର୍ କାକା ସାଙ୍ଗେ କିନି, ସେମାନେ ବିରିୟାନୀ ଖାଏମୁ ବୋଇଲେ ଯେ ସେମାନେ ଛୁଆମାନେ ବିରିୟାନୀଟା ରେଡ଼ି କରୁଛନ୍। ଦେଖୁନ୍, ଆମେ ସେଆଡ଼େ ରାନ୍ଧୁଛୁଁ ଚୁଲି ହିଟର୍ରେ, ଆଉ ଇଆଡ଼େ ଗ୍ୟାସ୍ରେ ଇଟା ଛୁଆମାନେ କରୁଛନ୍ ତାର୍ କାକା ସାଙ୍ଗେ ଖାଏବାର୍ ଲାଗି। ପିଆଜ୍ କାଟି ଦେଇଛେ ଆଉ ଇଟା ପ୍ରେସର୍ ବସେଇକିରି ଇଟା କାଁ କାଁଟା ଦିଆදුଇ କରୁଛେ। ନିନି ନ ଇଟା କରିଦଉଛେ ଭିଡ଼ିଓ। ତେଲ୍ ଦେଇଦେଲା ଆଉ ତାର୍ ପରେ କିନି ଇଟା ସେ କୁଟା ମସଲା ଯେନ୍ଟା ନାଇକେ, ଯେନ୍ କୁଟି କରି କାଁ କାଁଟା ଦେସନ୍ ନି, ସେଟାକେ ଦେବା ରଖିଛେ, ଏଟା ଦେଖାଲା। ତାପରେ ପିଆଜ୍ ଏଟା କାଁ କାଣା ସବୁ ଏଟା ଦେଇଦଉଛେ ଦେଖୁନ୍। ଏନ୍ତା ନ କରୁଛେ। ଆଉ ଏନ୍ତା କରି ବିରିୟାନୀ କରବେ, ମାନେ ମାଂସ ବିରିୟାନୀ ଆଉ ରାଇତା ଇମାନକର୍ କରବେ ଅଲଗା, ଆଉ ଆମର୍ଟା ଅଲଗା। ବେଲେ ସାଙ୍ଗେ ଖାଏସୁଁ, କିନ୍ତୁ କିନି ଇମାନେ ଆମେ କର୍ମୁ ବିରିୟାନୀ ଆଉ ଏଟା କର୍ମୁ ବଏଲେ ବେଲେ ଇମାନେ ତାକର୍ କରି କରିଛନ୍। ଆଉ ଛୁଆମାନକର୍ ଦୁସ୍ରା ନା, ସେଥିର୍ ଲାଗି ବୋଲିକରି ଆର୍ ଆମେ କିନି ଯେତେ ଅଛୁଁ ଲେଡ଼ିସ୍ ମାନେ ଆମେ ଫେନ୍ ଅଲଗା କରିଦଉଛୁଁ, ଛୁଆ ପିଲା ମିଶିକରି ଆମେ। ଆଉ କିନି ଇଟା ଦେଖୁନ୍, ଦେଇଦେଲା ସେ କୁଟି କରି ମସଲା ଯେନ୍ କାଣା କାଣା ଦେସନ୍। ଆଉ ତାର୍ ପରେ ଏଟା ପିଆଜ୍ ଦେଇଦେଲା, ପିଆଜ୍କେ ଏଟା ଟିକେ ଭାଜି ଦଉଛେ, ଲାଲ୍ ଟିକେ ଟିକେ ଲାଲ୍ ହେଇଯିବା। ତାର୍ ପରେ ଏଟା ଚାଉଲ୍କେ ବି ଦେଇଦେଲା। ଚାଉଲ୍ ଦେଇ ସାରିଲା ପରେ ଏଟା ତାପରେ ବିରିୟାନୀର ମସଲା ଦେଇଦେଲା। ଆଉ ଏଟା କରି କାଁ ଏଟା ନୁନ୍ ନୁନା ଏଟା ସେଟା ସବୁ କିଛି ଦେଇକରି ଖାପିଦେବା ଇହାଚିନି। ଆଉ ରାଇତାର୍ ଲାଗି ସେଟା କାକେର୍ କୁକୁରା କାଣା କାଣା ସେଟା ବି ରଖିଛନ୍, ସେଟା ବି ବନାବେ ରାଇତା। ଆଉ ଚିକେନ୍ ହେନ୍ତା ତ। ଆଉ ବିରିୟାନୀ ସାଙ୍ଗେ ରାଇତା ନାଇଁ ହେଲେ ଭଲ୍ ନାଇଁ ଲାଗେ ବିଲକୁଲ୍। ତାପରେ ଏଟା ନୁନ୍ ନୁନା ସବୁ ଦିଆଦି କରିଦଉଛନ୍ ଛୁଆମାନେ। ସଭେ ଲାଗିଛୁଁ ଆମେ ଭୁଜିରେ। ଆଉ ଭୁଜି ଭାତ୍ କଲେ ତ ବହୁତ ହି ଭଲ୍ ଲାଗ୍ସି ନା ଔଷଧ। ଏଟା ଦେଖୁନ୍, ଛୁଆ ଖେଚଡ଼୍ ବାଚଡ଼୍ ବି ହେଇଯାଉଛନ୍ ଗାଏ ଗାଏ। ଏନ୍ତା ବନଉଛନ୍ ଦେଖୁନ୍, ପାଏନ୍ ଯେତ୍କି ଦରକାର୍ ଦେଇ ଦଉଛନ୍। ତାର୍ ପରେ ଇହାଚିନି ଖାପିଦେବେ, ସବୁ ତ ଦିଆଦୁଇ ସଏଲା। ତାର୍ ପରେ କିନି ଆଉ ବି ଅଛେ ଜିନିଷ୍ ବନାବାର୍ କେ, ରାନ୍ଧବାର୍ କେ, ସବୁ କିଛି ଟିକେ ଟିକେ ଯାଉଁ କର୍ମା, ଯେନ୍ଟା କର୍ମା। ତାପରେ ଆମେ ବେଲୁ ବେଲେ ଫେନ୍ ପୁରୀ ତରକାରୀ ଏଇଟା ସେଟା ସବୁ କରସୁଁ ଆଉ ଖାଇଦେସୁଁ ପୁରା ଦିନେଟେ। ଆର୍ ଇଟା ଜହ ଦାମକିଆ ଭୁଜି ନୁହେଁ ସେ, ଆମେ 50 ଟଙ୍କିଆ ଭୁଜି କରସୁଁ। ଜଣେ ଜଣକ 50 ଟଙ୍କା ଲେଖା ଉଖରାସୁଁ ଆଉ କିନି ଏନ୍ତା ନ ଭୁଜି କରସୁଁ, ସବୁ ଆଇଟମ୍ କରିଦେସୁଁ, ଯେନ୍ଟା ବି ଖାଇବାର୍ ପିଇବାର୍ ବହୁତ ହି ବଢ଼ିଆ। ଇଟା ଦେଖୁନ୍, ତାକର୍ ରାଇତା ବିରିୟାନୀ ହେଇଗଲାନ ଆଉ ଚିକେନ୍ ବି ହେଇଗଲାନ। ବହୁତ ସୁନ୍ଦର ଦିଶୁଛେ, ବହୁତ ଟେଷ୍ଟି ବି। ଆଉ ମତେ ତ ରାଇତା ବେଶୀ ବଢ଼ିଆ ଲାଗ୍ସି, ସେ ଚିକେନ୍ ଫିକେନ୍ ପଛେ ଛାଡ଼, ମତେ ଦହି ବୁଟା ସେଟା ଜମା ଭଲ୍। ତାପରେ ଆମର୍ ବି ରନ୍ଧା ବଢ଼ା ଇଟା ହେଇଗଲାନ, କୁବି ଶାଗ୍, ଦାଏଲ୍, ଚିକେନ୍, ମଟନ୍, ଆଉ କାଣା ଇଟା ହେଲା ଲେଥା, ଏନ୍ତା କରି ପୁରା ବହୁତ୍ଟେ ଦେଖୁନ୍, ରାନ୍ଧି ଦେଇଛୁଁ। ଲେଥା ବି ଏତେ ବଢ଼ିଆ ଟେଷ୍ଟ ଲାଗୁଥିଲା ଯେ ନାଇଁ କହନ, ଲେଥା ତ ଆମର୍ ମାନକର୍। ତାପରେ ଇଟା ଛତି ହଉଛେ, ଛତିଟା ଆଉ ଟିକେ ହେବାର୍ ଥିଲା ବେଲେ ଚୁଲିରେ ବସିଛେ, ସେଟା ହେଲେ ତାପରେ ଆମେ ଖାଇବାର୍ ପିଇବାର୍କେ ଇଟା ଦେଇଦେମୁ ଛୁଆମାନଙ୍କୁ। ଟାଇମ୍ ହେଇଯାଇଥିଲାନ, 1:30 ହେଇଯାଇଥିଲାନ। ଆଉ ଭୁଜି କରବ 1:30, 2, 3 ନାଇଁ ବଜଲେ ବି ଭଲ୍ ନାଇଁ ଲାଗି। ଆର୍ ସମସ୍ତେ ଆମେ ଯେତ୍କିଟା ପାଖେ ପାଖେ ମିଶିଥିଲୁ, ସମସ୍ତିଙ୍କୁ ଖାଇବାର୍କେ ଇଟା ଚାପେ ଚାପେ କରି ଦେଇ ଦଉଛୁଁ। ଛୁଆ ପିଲାକୁ ଦେଇଦେମୁ ବୋଲିକରି ତାହାକୁ ଘାଏ ଦେଇଦେଲୁ। ତାପରେ ଆମେମାନେ କେନ୍ତା କରି ଖାଏମୁ। ଭିଡ଼ିଓଟା କେନ୍ତା ଲାଗଲା ଯେ କହେବେ। ଭିଡ଼ିଓଟା ଯଦି ଭଲ୍ ଲାଗିଥିବା ବେଲେ ଲାଇକ୍‌ଟି, କମେଣ୍ଟଟି କରବାର୍‌କେ ବିଲକୁଲ ନାଇଁ ଭୁଲବେ। ଦେଖୁନ୍, ଛୁଆମାନଙ୍କୁ ପୁରା କ୍ୟୁଟ୍ କ୍ୟୁଟ୍ ଛୁଆମାନେ ଅଛନ୍, କେତେ ବଢ଼ିଆ ସେ ମଜା ମଜଲିସ୍ ଗାନା ବାଜନା ବଜେଇ କରି ବହୁତ ହି ବଢ଼ିଆ ଲାଗୁଥିଲା। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ ନାଇଁ କରନ୍, ଟିକେ ସବସ୍କ୍ରାଇବ୍ କରିଦେବେ, ସାଙ୍ଗମାନଙ୍କର୍ ସାଙ୍ଗେ ଟିକେ ବି ସେୟାର କରିଦେବେ। ଆଉ ଦେଖୁନ୍, ଇଟା ଭୋଜ୍ ବି ସିଝା ହେଇଛେ ବେଲେ ପଛଆଡ଼େ ଇଟା ଶୁଖା ହେଇଛେ। ସେଥିର୍ ଲାଗି ବୋଲିକରି ଟିକେ ଜାଗା କମ୍ ହେଇଯାଉଛେ, ନା ତ ସଭେ ଥରେକେ ବି ବସି ଦେଇଥିତୁ, ଆର୍ ଥରେକେ ଆମେ ବସ୍ମୁ। ଇଟା ଆମର୍ ଖୁସି କେତେ ମଜା କରୁଥିସି। ଦେଖୁନ୍, ଇଆଡ଼େ ହାଏ କରୁଛେ ଛୁଆ, ଏଡ଼େ ଛୋଟ୍ଟେ ଅଛେ, କେତେ କଥା ନଚା ନଚି ଏତେ ମଜା ନାଇଁ କହନ। ସଭେ ଯାକି ବହୁତ୍ ହି ବଢ଼ିଆଁ ଲାଗ୍ସି। ଦିନ ଯାକିର୍ ଆମେ ଖାନା ପିନା କରସୁଁ ସାଙ୍ଗ ହେଇକିରି, ଆଉ ଗୁଟେନୁ ଖାଏସୁଁ, ଗୁଟେନୁ ସବୁ କରସୁଁ। ତାପରେ ଆମେ ଇଟା ଖାଇ ବସ୍ଲୁ, ସେମାନେ ଚାପି ଖାଇଲେ, ତାହାକୁ ଦେଇଦେଲୁ, ତାପରେ ଆମେ ଇଟା ଖାଇଲୁ। ସମସ୍ତେ ହାଏ କରୁଛନ୍, ବହୁତ୍ ହି ଭଲ୍ ଲାଗୁଛେ ଦେଖୁନ୍। ଆଉ ଆମର୍ ଭିଡିଓ କେନ୍ତା ଦେଖୁଥିବେ, ଏତ୍କି ରହିଲି, ବାଏ ବାଏ। ଫେନ୍ ଗୁଟେ ନେକ୍ସଟ ଭିଡିଓରେ ଦେଖା ହେମା। ଆଉ ଇଟା ଦେଖୁନ୍, ରାତି ଯେନ୍ଟା କରା ହେଇଥିଲା, ଯେନ୍ଟା କି ରୁଟି ଆଉ ତରକାରୀ, ହେଲେ ସେଥିର୍ ବି ଭିଡିଓ ଟିକେ ମୁଇଁ ଏଥି ଏଡ୍ କରିଦେଇଛେଁ। ବେଶୀ ଲମ୍ବା ନାଇଁ କରିନ। ଦେଖୁନ୍, ପୁରୀ ଆଉ ତରକାରୀ, ପକଡ଼ି ଏନ୍ତା କରି କରିଦେଇଥିଲୁ।